ତ ଫେର୍ ଥରେ ସ୍ୱାଗତ ଆପଣମାନକେ ଆଜିର ଇ ନୂଆ ଭିଡିଓରେ। ତ ଆଜକା ଇ ଭିଡିଓ ଥି ମୁଇଁ ଆପଣମାନକେ ବତାବି କି ଆପଣମାନେ କେନ୍ତେ କରି ନିଜର ଗାଁର ଜମି ପଟ୍ଟାକେ ଦେଖିପାରବେ। ତ ସେ ବିଷୟରେ ତ ବହୁତ ଲୋକ୍ ଜାନିଥିବେ କି କେନ୍ତେ କରି ଦେଖସନ୍ ନିଜର ଗାଁର ଜମି ପଟ୍ଟା। ତ ସେଥିରେ କିଛି ଅପଡେଟ୍ ହେଇଛେ, ଯେନ୍ଥିରେ ବାବଦରେ ଆଜକା ଆମେ ଇ ଭିଡିଓରେ କଥା ଲାଗମା। ତ ସେଟା ଜାନବାର୍ ଲାଗି ଆପଣମାନକେ ଇ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ପଡ଼ବା। ଆଜ୍ଞା ଜୁହାର, ମୁଇଁ ଟିକେ ଶ୍ୱର, ଆଉ ଆପଣମାନକେ ସ୍ୱାଗତ ଆମର ସମ୍ବଲପୁରୀ ଟେକ୍ ୟୁଟ୍ୟୁବ୍ ଚ୍ୟାନେଲରେ। ତ ସାଙ୍ଗମାନେ, ଯଦି ଆପଣମାନେ ଆମର ଚ୍ୟାନେଲରେ ନୂଆ ତ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଆଉ ଯଦି ଭିଡିଓ ଭଲ୍ ଲାଗବା ତ ଗୁଟେ ଲାଇକ୍ କରୁନ୍ ଆଉ ତଲେ କମେଣ୍ଟ କରୁନ୍। ତ ଡେରି ନାଇଁ କରି କରି ଚାଲୁନ୍ ଶୁରୁ କର୍ମା ଆଜିର ଇ ଭିଡିଓକେ। ପହଲା ଯେତେବେଲେ ଆପଣମାନେ ନିଜର ଜମିର ପଟ୍ଟା ଦେଖୁଥିଲେ, ତ ସେଥିରେ ଆପଣମାନକେ ଜମିର ନକ୍ସା ଆଉ ସେ ଜମିର ମାଲିକ ଯିଏ ତାର ନାଁ ଦେଖବାର୍‌କେ ମିଲି ଯାଉଥିଲା। ତ ଏଛେନ୍ ଯେନ୍ ଅପଡେଟ୍ ହେଇଛେ, ତାର ବାଦ ଆପଣମାନକେ କାଣା ଦେଖବାର୍‌କେ ପଡ଼ବା? ଯେତେବେଲେ ଆପଣମାନେ ନିଜର ଗାଁର ନାଁ ଦେଇଦେବେ, ତାର ବାଦ ଆପଣମାନକେ ଗୁଟେ ନକ୍ସା ମିଲିଯିବା, ଆଉ ସେ ନକ୍ସାରେ ଆପଣମାନକେ ବହୁତ ସାରା ପ୍ଲଟ୍ ଦେଖବାର୍‌କେ ମିଲିଯିବା। ତ ସେ ପ୍ଲଟ୍‌ରେ ଯେତେବେଲେ ଆପଣମାନେ କ୍ଲିକ୍ କରବେ, ଯେନ୍ସି ବି ପ୍ଲଟ୍‌ରେ ହଉ, ଆପଣମାନେ ଯଦି କ୍ଲିକ୍ କରବେ, ତ ସେଥିରେ ଆପଣମାନକେ ଦେଖେଇଦେବା କି ସେ ଜମିର ମାଲିକ କିଏ ଆଉ ସେଥିରେ କେତେ ଜଣ ହକଦାର ଅଛନ୍। ତ ସେଟା ଜାନବାର୍ ଲାଗି ଚାଲୁନ୍ ଯିମା ଆମେ ଆମର ମୋବାଇଲର ସ୍କ୍ରିନ୍ ନିକେ। ତ ସବୁନୁ ପହଲା ଆପଣମାନକେ ନିଜର ଗୁଗଲ ଥି ପଲେଇ ଯିବାର ଅଛେ। ଇନକେ ଗଲା ବାଦ ଆପଣମାନକେ ଇନେ ସର୍ଚ୍ଚ କରବାର ଅଛେ ଭୂ ନକ୍ସା, ନକ୍ସା odisha.nic.in। ତାର ବାଦ କାଣା କରବାର ଅଛେ, ଆପଣମାନକେ ସର୍ଚ୍ଚ କରବାରକେ ପଡ଼ବା। ସେ ତାର ବାଦ ଆପଣମାନକେ କିଛି ଏନ୍ତା ଦିଶିଯିବା, ଆପଣମାନେ ଏନେ ଦେଖିପାରୁଥିବେ। ଆପଣମାନକେ ଏନେ ସିଲେକ୍ଟ ଡିଷ୍ଟ୍ରିକ୍ଟ ଲେଖା ହେଇଥିବା, ଆପଣମାନକେ ଇନେ କ୍ଲିକ୍ କରବାକେ ପଡ଼ବା। ଇନେ କ୍ଲିକ୍ କଲା ବାଦ ଆପଣମାନକେ ଇନେ ନିଜର ଡିଷ୍ଟ୍ରିକ୍ଟ ସିଲେକ୍ଟ କରବାକେ ପଡ଼ବା। ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ବାଦ ଆପଣମାନକେ ଇନେ ସବମିଟ୍ ଥି କ୍ଲିକ୍ କରବାକେ ପଡ଼ବା। ସେ ତାର ବାଦ ଆପଣମାନକେ କାଣା କରବାକେ ପଡ଼ବା, ଆପଣମାନେ ଇନେ ଦେଖିପାରୁଥିବେ ତିନିଟା ଲାଇନ୍ ଅଛେ, ଇନେ ଆପଣମାନେ କ୍ଲିକ୍ କରବେ। ତାର ବାଦ ଆପଣମାନେ ଇନେ ଦେଖିପାରୁଥିବେ, ଇନେ ଡିଷ୍ଟ୍ରିକ୍ଟ ଥି ଆପଣମାନକେ କ୍ଲିକ୍ କରବାକେ ପଡ଼ବା, ଆଉ ଆପଣମାନଙ୍କର ଯେନ୍ ଡିଷ୍ଟ୍ରିକ୍ଟ ହେ ସେଟାକେ ସିଲେକ୍ଟ କରବାକେ ପଡ଼ବା। ତାର ବାଦ ଆପଣମାନେ ଇନେ ଦେଖିପାରୁଥିବେ, ଇନେ ଆପଣମାନକେ RI ର ଅପସନ୍ ମିଲିଯିବା। ଆପଣମାନଙ୍କର ଯେନ୍ଟା ବି RI ଯେନ୍ ସେଣ୍ଟର ହେ ସେଟାକେ ଆପଣମାନକେ ଇନେ ସିଲେକ୍ଟ କରବାକେ ପଡ଼ବା। ତାର ବାଦ ଆପଣମାନକେ ଇନେ ଭିଲେଜର ଅପସନ୍ ମିଲିଯିବା, ଆପଣମାନକେ ଇନେ କ୍ଲିକ୍ କରବାକେ ପଡ଼ବା। ଆଉ ଆପଣମାନକେ ନିଜର ଗାଁକେ ସିଲେକ୍ଟ କରବାକେ ପଡ଼ବା। ତାର ବାଦ ଆପଣମାନେ ଇନେ ଦେଖିପାରୁଥିବେ, ଆପଣଙ୍କର ଗାଁର କେତେଟା ସିଟ୍ ଥିବା ଯେ ଇନେ ଆପଣମାନକେ ଦେଖେଇଦେବା। ତ ଇନେ ଆମର୍ ଗାଁର ତିନିଟା ସିଟ୍ ଅଛେ, ଯେନ୍ଟା କି ମୁଇଁ ଚାହେଁଲେ ଦେଖିପାରବି। ତ ପହଲା ସିଟ୍ ଦେଖବାର୍ ଲାଗି ଯଦି ମୁଇଁ ଚାହେଁବି, ତ ଯଦି ମୁଇଁ ସିଟ୍ 1 ଦେଖବାର୍‌କେ ଚାହୁଁଛେଁ, ତ ସେଥିର୍ଲାଗି ମତେ ଇନେ କ୍ଲିକ୍ କରବାର୍‌କେ ପଡ଼ବା। ଆଉ ଆମର୍ ଗାଁର ଯେନ୍ ସିଟ୍ 1 ଅଛେ, ସେଟା ଇନେ ମତେ ଶୋ ହେଇଯିବା। ତ ଯଦି ମୁଇଁ ଚାହେଁବି କି ଜାନବାର୍ ଲାଗି କି ଇ ଯେନ୍ ପ୍ଲଟ୍‌ଟା ଅଛେ, ଇଟା କାହାର ନାଁରେ ଅଛେ, ତ ସେଥିର୍ଲାଗି ମତେ ଇନେ କ୍ଲିକ୍ କରବାର୍‌କେ ପଡ଼ବା। ଆଉ ଆପଣମାନେ ଇନେ ଦେଖିପାରୁଥିବେ, ଇ ଯେନ୍ ପ୍ଲଟ୍‌ଟା ଅଛେ, ଇଟା କାହାରିର୍ ନାଁରେ ନିନ, ଇଟା ଏକ୍ସଟ୍ରା ଯେନ୍ ଜମି ମାନେ ଥିସି, ସେ ଭିତରନୁ ଇଟା ଗୁଟେ। ହେନ୍ତେ ଯଦି ମୁଇଁ ଅଲଗା କେନ୍ସି ପ୍ଲଟ୍‌ରେ କ୍ଲିକ୍ କରୁଛେଁ, ତ ଇନେ ଆପଣମାନେ ଦେଖିପାରୁଥିବେ, ଇ ଜମିର୍ ମାଲିକ ଯିଏ ଯିଅନ୍, ତାକର୍ ନାଁ ଇନେ ଆପଣମାନକେ ଦିଶିଯିବା। ତ ସେନ୍ତେ ଅଲଗା କେନ୍ସି ପ୍ଲଟ୍‌ରେ କ୍ଲିକ୍ କଲେ ଆପଣମାନକେ ଫେର୍ ଦେଖେଇଦେବା କି କେନ୍ ଜମିର ମାଲିକ କିଏ କିଏ। ଆଉ ଯଦି ଆପଣମାନେ ଅଲଗା ସିଟ୍ ଦେଖବାର୍ ଲାଗି ଚାହୁଁଛନ୍, ତ ଆପଣମାନକେ ଇନେ ଫେର୍ କ୍ଲିକ୍ କରବାର୍‌କେ ପଡ଼ବା। ଆଉ ଇଠାନେ ଯେନ୍ ସିଟ୍ 1 ଅଛେ, ଇନେ ଆପଣମାନକେ କ୍ଲିକ୍ କରି ଆଉ ସିଟ୍ ମାନେ ବି ଥିବା, ସେଟା ମାନେ ବି ଆପଣମାନେ ଇନେ ଦେଖିପାରବେ। ଆଉ ଏଛେନ୍ କାଣା ହଉଛେ, ଏଛେନ୍ ଆପଣମାନକେ ପୁରା ଜଣା ପଡ଼ି ଯାଉଛେ କି କେନ୍ ପ୍ଲଟ୍‌ଟା କାହାର ନାଁରେ ଅଛେ ଆଉ ସେ ପ୍ଲଟ୍ ନମ୍ବରଟା କେତେ, ଆପଣମାନେ ଇନୁ ଜାନିପାରବେ। ତ ସାଙ୍ଗମାନେ, ଇ ଭିଡିଓଟା ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରିକି ଯେନ୍ତେ କରି ହେଲେ ବତାବେ। ଆଉ ଏନ୍ତେ ଭିଡିଓ ଦେଖବାର୍ ଲାଗି ଆପଣମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଭେଟ୍ ପଡ଼ମା ଆର୍ ଗୁଟେ ଏନ୍ତେ ଭିଡ଼ିଓନେ।